Tick, tick, boom. Who bringing the noise? Go baby, we bringing out toys. Hello my YouTube family, welcome to my channel with another vlogs. ଆଜି ଆମେ ଆସିଛୁଁ ବିଶାଖାପଟନମ ବୁଲବା ଲାଗି ନାଇଁ ସେ, ଏକ୍ଜାମ ଦେବାର ଲାଗି। ଏଇଟା ମୋର ଫ୍ରଣ୍ଟ ସାଇଡ୍ ଦେଖିପାରୁଥିବ, କୋରବା ବିଶାଖାପଟନମ ଏକ୍ସପ୍ରେସରେ ଆମେ ଆଇନୁ ଏଖେନ୍। ଆଉ ଭିଡ଼ ଆକ୍ଚୁଆଲି ବହୁତ ଅଛେ, କାହିଁକି ଯେ ଲୋକମାନେ କୋରବାରୁ ବି ଆସୁଛନ୍, ଦୁର୍ଗ ଆଡ଼ୁ ଆସୁଛନ୍, ପୁରୀ, ରାୟପୁର ଆଡ଼ୁ ଆସୁଛନ୍, ସବୁଆଡ଼ୁ ଆସୁଛନ୍, ତ ସେଥିଲାଗି ଭିଡ଼ ବହୁତ ଅଛେ। ଆଉ ଏ ଜାଗାରେ ଦେଖି ପାରୁଥିବ, ମୋର ଆଗେ ବହୁତ ଲୋକମାନେ ଚାଲି ଚାଲି ଯାଉଛନ୍। ଏଇଟା ଗୋଟେ ଏଡ଼କି ବଡ଼ ଉପର ପାହାଡ଼ିଆ ଭଳିଆ ଦିଶୁଛେ। ଆଉ ଏ ଜାଗାରେ ଦେଖମା କାଣା ହଉଛେ ଆଗକେ। ଆଉ ମୋର ଭାଇମାନେ ଆକ୍ଚୁଆଲି ଆଗକେ ଆଗକେ ପଲେଇ ଗଲେନ, ତ ମୁଇଁ ପଛରେ ରହିଯାଇଛେଁ। ଆଉ ଆମେ ଏଠାନେ ପହଞ୍ଚି ଗଲୁନ ବିଶାଖାପଟନମ ମେନ୍ ଗେଟ୍ ଆଡ଼େ। ଦେଖି ପାରୁଥିବ, ବିଶାଖାପଟନମ ବହୁତ ବଡ଼ ହୋର୍ଡିଂଟେ ଲାଗିଛେ। ଆର୍ ଏଇ ଜାଗାରେ ହଉଛେ ଟ୍ରେନଟା ରହିଛେ, ଶୋ ପିସ୍ ଭଳିଆ ରଖାଯାଇଛେ। ଆଉ ସୌନ୍ଦର୍ଯ୍ୟ ଦେଖବାର୍ ଲାଗି ବହୁତ ଭଲ ଲାଗୁଛେ। ଆର୍ ଏଇ ଜାଗାରେ ଭରା ଭରା ସୌନ୍ଦର୍ଯ୍ୟ ଏକା ଅଛେ, ଆପଣ ଦେଖିପାରବେ ଏକା। ଏଇ ଜାଗାରେ ବହୁତ କ୍ଲିନ୍ ତ ଏତ୍କି ନି କହିପାରବ, ଆମର ନିଜର ସିଟି ଭଳିଆ ଏକା ଅଛେ ନ। ଆଉ ଏଇଟା ଗୋଟେ ଅଟୋ ବାଲାଟେ ଆଇକରି ଶଲା ପାଗଲ କରିଦଉଛେ ଏଇଟା ନା, ଶଲା ଆମକେ ଛାଡ଼ବାର୍ ଏକା ନି କେନ୍ ଆଡ଼େ। ଆଉ ଏଇ ଜାଗାରେ ଷ୍ଟେସନରୁ ବାହାରୁନ୍ ସାର୍କେ ଏକା ଅଟୋ ବାଲେ ମାନେ ଆପଣଙ୍କର ମୁଡ୍ ପାଗଲ ବି କରିଦେବେ। ଆଉ ଦେଖିକରି କାଁ ହେଲା ଯେ କି ଆମେ ବି ଆକ୍ଚୁଆଲି ଫାର୍ଷ୍ଟ ଟାଇମ୍ ଏ ଜର୍ଣ୍ଣି, ତ ସେଥିଲାଗି ଆମେ ଟିକେ ନିଜର ପାଇନୁ। ଏଇଟା ବସ୍ we, ଯେନ୍ଟା କି ଆମର୍ ବିଶାଖାପଟନମର ମେନ୍ ଜାଗାଟା, ଯେନ୍ଟା କି ବୋଲେ ବସ୍ ମାନେ ଆସିକରି ଏଠାନେ ଗଭର୍ନମେଣ୍ଟ ବସ୍ ମାନେ ଆସିକରି ଅଛନ୍। ଏବେ ଆମର ଜର୍ଣ୍ଣିଟା ଷ୍ଟାର୍ଟ ହେଲା। ଆଉ ଦେଖିପାରୁଥିବ ସାଇଡ୍ ୱାଲ୍ ମାନକେ ପେଣ୍ଟିଂ ବହୁତ ବଢ଼ିଆ କରାଯାଇଛେ, ବହୁତ ଭଲ ଲାଗୁଛେ। ଯେତେବେଲେ ଏଇ ପେଣ୍ଟିଂ ମାନେ ଦେଖିକରି ମତେ ଭୁବନେଶ୍ୱରର ବହୁତ ସୋର ପଡୁଛେ, କାଁ ହେଲା ଯେ ଭୁବନେଶ୍ୱରରେ ବି ଏନ୍ତା ରଖାଯାଇଥିଲା। ଆଉ ଆମେ ଅଟୋରୁ ଷ୍ଟାର୍ଟ ଚାଲଲା, ଆଉ ଆମର ନିୟର ବାୟ ଯେନ୍ ହୋଟେଲଟା ଅଛେ ସେ ଜାଗାକେ ପହଞ୍ଚିମା। ଏବେ ଆମେ ଆମର ନିୟର ବାୟ ହୋଟେଲକେ ପହଞ୍ଚି ଗଲୁନ, ଆଉ ହୋଟେଲ ଭିତରକେ ଯିମା, ଦେଖମା କେତେ କାଣା ପ୍ରାଇସ୍ ରହୁଛେ। ଭିଡ଼ିଓ ଷ୍ଟାର୍ଟ କର୍ମା ଏଠାନୁ। ଏବେ ଆମେ ଜବ୍ ଯିମା ବାହାରକେ ଟିକେ, ଯେନ୍ଟା କି ଆମର୍ ହଉଛେ ଖାଇବା ଲାଗି ଯିମା। ଆଉ କି ଏଠାନର୍ ଗେଟ୍ ହେନ୍ତା ରହୁଛେ, ଦେଖିଛି। ଏଟା ବାହାର ଆଡ଼େ ଯିମା ଟିକେ ଖାଇବା ଲାଗି। ଏଖେନ୍ ରୁମ୍ରୁ ବାହାର ନା, ରେଷ୍ଟ ଟିକେ କରୁଥିନୁ ଭାଇ, କାଁ କର୍ମା, ଟ୍ରେନ୍ରୁ ଆଇଲା ପରେ କେନ୍ତା କରାଏ। ଦେଖିପାରୁଥିବ, ସକାଳ ସକାଳ ନାସ୍ତାରେ ଦୋସା, ଯେନ୍ଟା କି ବିନା ଆଲୁ ପିଆଜରେ ଅଛି। ଏବେ ଯେନ୍ଟା କି ଲଞ୍ଚ ଟାଇମ୍ ଷ୍ଟାର୍ଟ ହେଇଗଲାନ। ଦେଖିପାରୁଥିବ, ଚାଉଲଟା, ମତଲବ ରାଇସ୍ଟା ଏଠାନେ ଦେଇଛେ ଇ ପ୍ୟାକେଟ୍ରେ। ଆଉ ଏଇ ଜାଗାରେ ଚାରୁ ପାନି, ସାମ୍ବର, ଦାଲ, ତାପରେ ଆମର ଚିପ୍ସ ଟାଇପ୍ର କାଣା ଦେଇଛେ। ଆଉ ଏଇଟା ଦହି ପାଣିଟା ରହୁଛେ, ପାପଡ଼ ରହୁଛେ। ଆଉ ଏଇ ଜାଗାରେ ଏଇ ଯେନ୍ ଚଟଣିଟା ଅଛେ, ଏଇଟା ମୁଇଁ ବୁଝି ନି ପାରନି ଆକ୍ଚୁଆଲି କାଁ ଚଟଣିଟେ। ଟେଷ୍ଟ କଲାକେ ବି ଏନ୍ତା ଲାଗୁଛେ କି ହଁ, ବୋଲେ କିଛି ଗୁଟେ ଅଛେ, ବୋଲେ କିଛି ଜଣା ନାଇଁ ପଡ଼ଲା। ଆଉ ତାର୍ ସାଙ୍ଗେ କାଣା କର୍ମା ଭାଇମାନେ, ଖାଇକରି ଏକା ଭଲ୍ ଲାଗ୍ବା। ଏତ୍କି ଯାରା ସାମାନଟା ଦେଇଛେ ସେ, ମୁଇଁ ତ ନି ଜାନି ଆକ୍ଚୁଆଲି କେନ୍ତା କେନ୍ତା ଲାଗ୍ସି। ଫାର୍ଷ୍ଟ ଟାଇମ୍ ଖାଉଛେଁ, ତ ଦେଖମା କେନ୍ତା ରହେବା ଦିନଟା ଆଜି। ପେଟ୍ ଗଡ଼ବଡ଼ ନି ଯାଉ ଖାଲି। I wish ଦେଖିକରି ଯିଏ ବି ଦେଖୁଥିବ, ସେମାନେ ଟିକେ ଲାଇକ୍ ସେୟାର କରିଦେବ। ଚାଲ, ଆମର୍ ଜର୍ଣ୍ଣିଟା ଫେର୍ ଥରେ ଷ୍ଟାର୍ଟ କର୍ମା। କୈଳାସଗିରି ପର୍ବତ ଆଡ଼େ ଯିମା ଆମେ। ଇଆଡ଼େ ଜୟ ଜଗନ୍ନାଥ ବୋଲିକରି ପଲେଇ ଯାଉଁ। କାଁ ହେଲା ଯେ କି ଆମର୍ ଫାର୍ଷ୍ଟ କୈଳାସଗିରି ପର୍ବତର ଟ୍ରାଭେଲ୍ ଏଇଟା ଫାର୍ଷ୍ଟ ଟାଇମ୍। ଆଉ ଆପଣ ମୋର୍ ଚ୍ୟାନେଲ୍ରେ ଏକା ଦେଖିପାରବେ। କାଁ ହେଲା ଯେ କି ଆର୍ କେନ୍ସି ଚ୍ୟାନେଲ୍ରେ ଦେଖବାର୍ ଜରୁରୀ ନାଇନ। କାଁ ହେଲା ଯେ ମୁଇଁ ପହେଲା ୟୁଟ୍ୟୁବର୍ ଯେନ୍ଟା କି ସମ୍ବଲପୁରୀରେ କହୁଛେଁ ଆପଣମାନଙ୍କୁ। ଆଉ ଏଇଟା ଗୁଟେ ରଙ୍ଗ ୱେରେ ଯେନ୍ତା ଚଲାଲା ଲେଖେ ମତେ ଲାଗଲା, ଶଲା ବିନା ଇଣ୍ଡିକେଟର୍ରେ ଗାଡ଼ିକେ ଢୁସେ ଆନୁଛେ। ଗାଡ଼ି ଘୋଡ଼ା ଚଲେଇ ଜାନିଛେ କି ନି କି ଜାନିଛେ। ଆର୍ ଏଇ ଜାଗାରେ ବ୍ୟାରିକେଡ୍ ବି ଲାଗିଛେ, ବ୍ୟାରିକେଡ୍ରେ ବି ଏନ୍ତା ଢୁକି ଦେବାଟା ଭାଇ ଗାଡ଼ି ବହୁତ ଭଲ୍ ନାଇସେ। କାଁ ହେଲା ଯେ ଇଣ୍ଡିକେଟର୍ ଦେବାଟା ବହୁତ ସମ୍ପୂର୍ଣ୍ଣ, ବହୁତ ବହୁତ ଭଲ୍ ମୋର୍ ବିଚାରରେ। ଆପଣଙ୍କର ବିଚାରରେ କାଣା ଯେ ଟିକେ କମେଣ୍ଟ ସେକ୍ସନରେ ଲେଖିକରି ପଠାବେ କାଣା। ଆଉ ଦେଖିପାରୁଥିବ, ଏଇ ଜାଗାରେ ବଡ଼ ବଡ଼ ହୋର୍ଡିଙ୍ଗସ୍ ମାନେ ବହୁତ ଲାଗିଛେ ଭାଇ। ଭୁବନେଶ୍ୱରରେ ତ ହେତେ ହୋର୍ଡିଙ୍ଗସ୍ ତ ମୁଇଁ ଲାଗୁଛେ ମତେ ନାଇଁ ଲାଗି, ବାକି ଏଇ ଜାଗାର ହୋର୍ଡିଙ୍ଗସ୍ କେତେ କେତେ ରୋଡ଼େ ଖାଲି ଭାଇ। ଏଇଟା ହଉଛେ ଷ୍ଟଲ୍, ଯେନ୍ ଜାଗାରେ କି ବହୁତ ବୋଲେ ଖାଇବା ଯାଏସି, ଯେନ୍ତା ଆଲୁ ଗୁଦାମ ପାଖେ ଯେନ୍ତା ଆମର ଭୁବନେଶ୍ୱର ଅଛେ, ହେନ୍ତି ଏଇ ଜାଗାରେ ବି ବିଶାଖାପଟନମର ଏଇ ଜାଗାଟା କାଣା ଯେ ମୁଇଁ ବି ନି ଜାନି, ଲେକିନ बोलो जुबां केसरी शाहरुख खान के साथ। ଆର୍ ଏବେ ଆମେ ପହଞ୍ଚି ଗଲାନ ଯେନ୍ଟା କି ବଡ଼ ବଡ଼ ଲୋକମାନଙ୍କର ସିଟି, ଯେନ୍ଟା କୈଳାସଗିରି ପର୍ବତ, ଯେନ୍ଟା କି ଦେଖିପାରୁଥିବ, ମୋର ଏଠାନୁ ଦିଶୁଛେ କୈଳାସଗିରି ପର୍ବତ। ଲେକିନ୍ ବହୁତ ଭଲ୍ ଲାଗଲା, ରାସ୍ତାଟା ବହୁତ ବଢ଼ିଆ ହେଇଛେ। ଏଇ ଜାଗାରେ କ୍ୟାଫେ ମାନେ ବହୁତ ବଢ଼ିଆ ବଢ଼ିଆ ହେଇଛେ। प्यालेस। बड़ा सम्मेलन है। ହଁ।